Hello guys, welcome to my new vlog. Good evening. ତ ଆଜିକା ବି ଟିକେ ଇଭିନିଂରୁ ହିଁ ଷ୍ଟାର୍ଟ କରୁଛେଁ ଭିଡିଓଟା। ତ ଆଜିକା ସାଙ୍ଗମାନଙ୍କର ସାଙ୍ଗେ ଟିକେ ବୁଲାବୁଲି କର୍ମା, ମଜା ମସ୍ତି କର୍ମା। ତ କେନ୍ ଆଡ଼େ ବୁଲି ଯିମୁ, କେନ୍ତା କର୍ମୁ, କାଣା କାଣା ଯେ ଆପଣମାନଙ୍କୁ ସବୁ ଭିଡିଓରେ ମୁଇଁ ଦେଖଉଛେଁ। କେନ୍ତା ଅଛ? ଇମାନଙ୍କର ଗାଁରେ ଖାଲି ବ୍ରିଜ୍ ଏକା ଅଛି ନା? ବ୍ରିଜ୍‌କେ ବୁଲି ଗଲୁ, ଏତେ ଭଲ ଲାଗଲା ଯେ ଆଉ ଥରେ ଯାଉଛୁ। ନାଇଁ, ଇଟା ଆମେ ପୁରୁଣା ବ୍ରିଜ୍‌କେ ଏଟା ଯାଇଥିନା, ଇଟା ତ ଆମେ ନୂଆ ବ୍ରିଜ୍‌କେ ଯାଉଛା ନା। ଆମର୍ ଗାଁରେ ଖାଲି ବ୍ରିଜ୍ ଅଛେ ବୁଲବାର୍ ଲାଗି, ଆର୍ ହେନ୍ତା ଜାଗା ନି ନୁ, ନାଇଁ ହେଲେ ବୁଲି ଯାଏତୁ ଅଲଗା ଜାଗା ଥିଲେ। ଭ୍ୟୁ ପୁରା ଖତରନାକ ଦିଶୁଛେ, ମସ୍ତ ଦିଶୁଛେ ପୁରା। ଆର୍ ପାଏନ୍ ଆଜି କମି ଯାଇଛେ, ବହୁତଟେ କମି ଯାଇଛେ। ହେଦିନ ଆସିଥିନୁ ଯେ ବହୁତଟେ ଆସିଥିଲା। ଶିବାନୀ ଅଟକେଇ ଦେଇଛନ୍, ଟ୍ରକ୍ ବାଲା ଶିବାନୀକେ କାଣା କହେବାର୍ କେ ଯାଉଛେ। ଇଆଡ଼େ ଆମର୍ କବି ଗୁଟେ ଅଛନ୍, ତ ସେ କାଣା କହୁଛନ୍, କାଣା କହୁଛ? ନଦୀର୍ ବାରେ କାଣା କାଣା କହୁଛନ୍? ଭାଗଲପୁରରେ ସନ୍ଧ୍ୟାକାଳୀନ ଦୃଶ୍ୟ। ହଁ, ତାପରେ? ନଦୀରେ। ତ ଆମର୍ ବୁଲା କିନ୍ଦ୍ରା ପୁରା ରାଏତ୍ ହେଇଗଲାନ, ପୁରା ବେଲ୍ ବୁଡ଼ି ଗଲାନ, ତ ଆମେ ଇଟା ଘରକେ ଯାଉଛୁ ଇହାଦେ। ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ। ତ ଆଜି ସୋମବାର ହେ, ତ କାଲିକା ବୁଲି ବୁଲା କରି ଆସ୍ନୁ, ଆଉ ଭିଡିଓ ନାଇଁ ବନେଇ, ତ ଆଜିକା ଫିର୍ ଷ୍ଟାର୍ଟ କରୁଛେଁ। ତ ଗୁଟେ ଗୁଟେ ବ୍ଲଗ୍‌କେ ମୁଇଁ 2 ଦିନ କରିଦଉଛେଁ। ତ ଆମେ କାଲି ଏଟା ବ୍ରିଜ୍ ଆଡ଼େ ବୁଲି ଯାଇଥିନୁ। ଥରେ ଗୁଟେ ଭିଡିଓରେ ଆପଣମାନଙ୍କୁ ଦେଖେଇଦେନି ବ୍ରିଜ୍ ଆଡ଼େ ବୁଲି ଯିବାଟା, ଫିର୍ ଆପଣମାନଙ୍କୁ ଦେଖେଇଦେନି, ତ ଆପଣ ବି ବୋର୍ ହେଇଯାଇଥିବେ, ବ୍ରିଜ୍ ଖାଲି ଦେଖଉଛେ ବୋଲି ଭାବୁଥିବେ। ଦୁଇ ହାତ ଟେକି ଆମେ। କାଣା ତାପରେ ଆମର୍ ବାବୁ ପୁରା ସ୍କୁଲ ଯିବାର୍ ଲାଗି, ତାର୍ ଅଙ୍ଗନବାଡ଼ି ଯିବାର୍ ଲାଗି ପୁରା ରେଡ଼ି ହେଇଯାଇଛେ, ତାର୍ ସ୍କୁଲ ଯିବାର୍ ଲାଗି ନା ରେ ବାବୁ? ପୁରା ଟାଇମ୍ ନି ହେବାର୍ ତାଲି, ଆଉ ପୁରା ସେ ପୁରା ତାର୍ ଗେଟଅପ୍‌ରେ ବାହାରି ଗଲାନ, ତାର୍ ୟୁନିଫର୍ମ ପିନ୍ଧି ପୁନ୍ଧା କରି ପୁରା ରେଡ଼ି। ତ ଆଜି ତ ମୁଇଁ ମନ୍ଦିର୍ ନି ଯାଇ, ତ ନଦୀନେ ହିଁ ପୂଜା କରିଦେଲି। ତ ମନ୍ଦିର ପୂଜା କରିଦେଲୁ, ଏନୁ ମୁଇଁ କରିଦେଲି ବୋନେ। ମାନେ ଆମର୍ ଟେଣ୍ଟ ପକେଇ ଦେଇଛନ୍। ଉଠ, ଉଠ ସଲେ, ମାନେ ନାହେଲେ ପିଟମି, ଆଦେ ଖାପି ହେଇଗଲା ଯେ। ନେଲେ ଆମର୍ ଟେଣ୍ଟ ଭନ୍ନା ଦବ, ପୁରା ନୂଆ କରିକି ଦବ। ଏ ଫୁଲ ଗଛ ମାରବୁ, ମୋର୍ ଫୁଲ ଗଛ ମାରବୁ ଦେ। ତ ଇଆଡ଼େ ଇଟା ମୋର୍ ମା ଖାଇବାଟା ଆନିଛେ ଆଦି। ଇଟା ସବୁ 100 ଟଙ୍କାର ପରେ।